ଇ ବାଢୁନ୍ ଗୁଡ଼ା ତୁ ଆନି ଦେଇଛେ, ସେଟା ଗଁଥି ବି ନାଇଁ ପାରବାର କି ତୁଇ ଭଲସେ ରଖି ନାଇଁ ପାରବାର, କାଣା ଜାନବୁ ତ ମା? କାଣା ଜାନବୁ ଆଉ? ଆଉ କାଣା କିଛି ନାଇଁ ଜାନୁ, କିଛି, କିଛି, ତୁଇ। ଆରେ ଆରେ ମେଘ। ପରିଚୟ ନାହିଁ, ପରିଚୟ ନାହିଁ, ଉପହାସ କରେ ଆପଣାର ଛାଇ। ଡାଉଟ୍ କରୁଥିଲି, ତୁଇ ଖୁସ୍ ନି ନ ବୋଲି। ଆ ତ ଆ ବସ୍। ହୋ, ହୋ, ହୋ। ଏ ନାନୀ, ତୁଇ ସତ୍ କହ। ତତେ ତୋର୍ ଶାଶ୍ ଘରେ ପିଟସନ୍ ନା? ଭେନେଇ ଘରେ ପିଟସନ୍ ନା? ସତ୍ କହ, ତୁଇ ସତ୍ କହ। ଏ ଭାଇ, ତୁଇ ଇଟା କେନ୍ତା କଥା କହୁଛୁ? ଘରର୍ ଲୋକ୍ ସଭେ ଶୁନଲେ କାଁ ବଲବେ କହ ତ? ମୁଇଁ ରାନ୍ଧୁଥିଲି, ଜୁଏରେ କାଣା ଗୁଟେ ମୋର୍ ଆଖି ପଡ଼ିଗଲା, ରେତି ରେତି ମୁଇଁ ହେଟା ଆଉଥିଲି। ତୁଇ କେନ୍ତା କଥା କହୁଛୁ ଇଟା କହ ତ? ଇନୁ ବାହାରେ ଥାଇ ଥାଇ ଖାଲି କଥା ଲାଗାମା କେଁ? ଚାଲ୍ ଘରକେ ଚାଲ୍। ଦୁଃଖ ଯେତେ ଆସୁ ପଛେ ଯିବି ନାହିଁ ଡରି, ତୋ ଖୁସିରେ ଖୁସି ହୋଇ ନେବି ମୁଁ ଆଦରି। ତୁ ମୋ ସୁନା ଭଉଣୀ, ତୁ ମୋ ସୁନା ଭଉଣୀ। ଏ ବାବୁ, ଶୁନ ତ। ହଁ। ଇ ଅଟାଇମ୍ ଥି ଯାଉଛ ଯେ, ଗୁଟେ ଖାଇକରି ଯାଇଥିତ ବେଲେ ନାଇଁ ହେଇଥିତା? ମାଇପର୍ ବିଲେଇ ଘଣ୍ଟି କେନ୍ତା ଦିଶୁଛେ ଦେଖ ନ। ମତେ ଖାଇବାର୍ ଲାଗି କହୁଛେ। ତୁଇ ଖାଇ ପକା ବିଷ ଟିକେ, ଯେ ତୁଇ ମରଲେ ମୋର୍ ନାନୀ ଭଲସେ ରହେବା। ନାଇଁ ଗୋ, ତମକେ ସବକେ ଦେଖିକି ମୋର୍ ପେଟ୍ ଭରିଗଲା ନ, ଆଉ କାଣା ଖାଇବି? ଲେଟ୍ ହେବା, ମୁଇଁ ଯାଉଛେଁ। ହଁ, ସିନେ ନାଇଁ ଖାଅ ବେଲେ ଆଉ କାଁ କହ? ବେଲେ ପହଞ୍ଚିଲେ ଫୋନ୍ କରବୁ ସିନେ। ହଁ। ଭଲସେ ଯିବୁ, ହେଁ? ହଁ। ନାନୀ, ତୁଇ ଆସିଗଲୁ? ମୋର୍ ଭାଇ ଡାକିଛେ, କେନ୍ତା କରି ନାଇଁ ଆସ୍ମି କହ ତ? ଭଲ୍ ହେଲା ତୁଇ ପଲେଇ ଆଇଲୁ। ଚାଲ୍ ଘରକେ ଯାଉଁ। ଜୀବନ ମହାଭାରତ। ସମୟ ଶକୁନି, ଦୁନିଆଟା କୁରୁକ୍ଷେତ୍ର। କାଁ ହେଲା ଯେ ମନ୍ ଦୁଃଖରେ ବଇଛୁ ତୁଇ? ଭାବୁଛେଁ ସବୁ କଥା। ଦେଖ, ଆମେ ଛୋଟ୍ ଛୋଟ୍ ଥିଲା ବେଲେ କେତେ କ୍ଲୋଜ୍ ଥିଲା। ତତେ ଟିକେ କାଣା ହେଇଗଲେ ତତେ ଆସିକରି ତୁଇ ମତେ କହୁଥିଲୁ, ହେଁ? ଏଖେନ୍ ତୁଇ ମତେ ବହୁତ ଜିନିଷ୍ ଲୁକଉଛୁ। ତୁଇ ହେନ୍ତା କେନ୍ତା ଭାବୁଛୁ କହ ତ? ତତେ ମୁଇଁ କିଛି ନାଇଁ ଲୁକାବାର୍, ହେଲା? ମୁଇଁ ଜାନିଛେଁ, ହେଲା, ତୁଇ ମତେ ବହୁତ ଜିନିଷ୍ ଲୁକଉଛୁ। ମୁଇଁ ଜାନି ନି ପାରବି? ମୁଇଁ ପରା ତୋର୍ ଭାଇ ଏ, ତୁଇ ପରା ମୋର୍ ନାନୀ ହଉ, ତତେ ଦେଖିକରି ମୁଇଁ ସବୁ ଜାନି ପାରୁଛେଁ। ତତେ ମୁଇଁ କିଛି ନାଇଁ ଲୁକାବାର୍ ରେ। ବେଲେ ତୁଇ କାଁଥି କାନ୍ଦୁଛୁ ତ ନା? ସତ୍ କହ, କାଁ ହେଇଛେ ତୋର୍ ଭାଇକେ କହ। ତୁଇ ଭେନେ ସାଙ୍ଗେ କେନ୍ତା ଅଛୁ? ଭଲସେ ଅଛୁ ତ? ଏ ମା! ନାନୀ, ଏ ନାନୀ, କାଁ ହେଲା ତୋତେ? କାଣା ଭାବୁଛୁ? ତୋର୍ ଭେନେର୍ କଥା କହୁଛୁ ତ? ହଁ। ତୋର୍ ଭେନେଇ ତ କେତେ ଭଲ୍ ଟେ, ମତେ ସବୁଦିନ କେତେ ଖୁସ୍‌ରେ ରଖସନ୍। ଆଉ ତୋର୍ ଶାଶ୍, ତୋର୍ ଶାଶ୍ ତୋତେ ଠିକ୍ ମାନୁଛନ୍ ତ? ଆରେ, ଅଧା ଘଣ୍ଟା ହେଲାନ, ଜୁଏ ଜଲଉଛୁ ଯେ ନାଇଁ ଜଲବାର୍। ଓ ଲକ୍ଷ୍ମୀ ନାଇଁ ତ? ତୁଇ ଆଇଲା ଦିନୁ ମୋର୍ ପୁଅ ମଦୁଆ ହେଇଗଲାନ। ଆଉ ଘରକେ ଯେ ଲକ୍ଷ୍ମୀ ନାଇଁ ଢୁକବାର୍। ଇତି ହାରା ଫାରା ପିନ୍ଧିକରି ସଜେଇ ହେଲେ କାଣା ହେବା? କାମ୍ ବୁତା ତ କିଛି ନାଇଁ ଜାନୁଛୁ। କିଛି ନାଇଁ, କିଛି ନାଇଁ, ଆରେ ତୁଇ କହ ତ। ଫେର୍ କାଁ ହେଲା ନାନୀ? ତୁଇ କାଣା ଭାବୁଛୁ ନାନୀ? ମୋର୍ ଶାଶୁର କଥା କହୁଛୁ? ମୋର୍ ଶାଶ୍ ତ କେତେ ଭଲ୍ ଟେ, ମୋର୍ ସାଙ୍ଗେ ସବୁ ଜିନିଷ୍ କରି ଲାଗସନ୍, କାମ୍ ଧାମ୍ ନୁ ରନ୍ଧା ବଢା ବି ମୋର୍ ସାଙ୍ଗେ କରି ଲାଗସନ୍, ପୁରା ମୋର୍ ସାଙ୍ଗେ ପୁରା ନିଜର୍ ସାଙ୍ଗ ବାଗି ରହେସନ୍। ଓହୋ, ମାନେ ତୋର୍ ଶ୍ୱଶୁର ଘରେ ତୁଇ ବହୁତ ଖୁସିରେ ଅଛୁ, ନା? ଯା, ଯା ରାନ୍ଧବୁ ଯା। ଠିକ୍ ଅଛି। ମୁଁ ଥିଲେ ଦୁଃଖ ତତେ ଛୁଇଁବ ନାହିଁ, ତୋ ବାଟରେ ଖୁସି ଯେତେ ଦେବି। ହଁ, ମୁଇଁ ଜାନୁଛେଁ, ଦାଏଲ୍ ଦି ତ କିଛି ଗୁଟେ କଲିଆ ଅଛି। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆପଣ ଭଞ୍ଜାମୋହନ କେ? ଆଜ୍ଞା। ଆପଣଙ୍କର ନେ କାମ୍ ଟିକେ ଥିଲା ଆଜ୍ଞା, ଆଇଥିଲି ଆପଣଙ୍କର। ଓ, ମୋର୍ ନେ କାମ୍ ଥିଲା? ହଁ। ଠିକ୍ ଅଛି, ଠିକ୍ ଅଛି, ଆସ। ବସ, ବସ। ବସ, ତୁ କେତେ ବସ। କେତେ ବସ। ମୋର୍ ନାଁ ସରୋଜ ମେହେର ଆଜ୍ଞା, ମାଲିମୁଡ଼ା ଗାଁନୁ ଆଇଛେଁ। ଆଉ ମୁଇଁ ଶୁନବାର୍ ଲାଗି ପାଇଲି ଯେ ଆପଣଙ୍କର୍ ପରେ ବହେନ୍ଟେ ଅଛନ୍। ଅଛେ, ଅଛେ। ବିହା କରିଥିଲେ ଆଉ ଆସିକରି ଘରେ ଅଛନ୍। ଆଉ ମୁଇଁ ଆଉ ଗୁଟେ କଥା ବି ଶୁନବାର୍ ଲାଗି ପାଇଛେଁ, ଆପଣ ବି ପରେ ବିହା ନିଆ ହନ୍। ଆମେ ବି ତ ନିହା ହେଁ ଫିଲହାଲ। ଆପଣଙ୍କର୍ ଘରର୍ ଯେନ୍ ପରିସ୍ଥିତି ଆଜ୍ଞା, ଆମର୍ ଘରର୍ ବି ସେ ପରିସ୍ଥିତି। ଆମେ ଦୁଇ ଭାଇ ବହେନ୍ କଥା ହେଲୁ ଯେ ମୁଇଁ ତ ମୋର୍ ଶାଶୁ ଘରେ କେତେ ଖୁସରେ ଅଛେଁ। ହଁ, ଜାନିଛେଁ କେତେ ଖୁସିରେ ଅଛୁ ଟା। ମୋର୍ ମୁହଁ ଉଠେଇକିରି କହ ତ, ମୁଇଁ ମୋର୍ ଶାଶୁ ଘରେ ବହୁତ ଖୁସିରେ ଅଛେଁ କହିକିରି। କେବେ ତୁ ଠିକ୍, କେବେ ମୁଁ ଠିକ୍, କେବେ ତୁ ଭୁଲ, କେବେ ମୁଁ ଭୁଲ। ରାକ୍ଷୀ ନୁହେଁ ସଖୀ, ଏ ସ୍ନେହ ଆଉ ଶ୍ରଦ୍ଧାର। ଆମ ଘର ଲକ୍ଷ୍ମୀ ତୁ ଲୋ, ତୁ ନଥିଲେ ଅନ୍ଧାର। ଓ ସୁନା ନାକି ଭଉଣୀ ତୁ ମୋ କୁନି କଣ୍ଢେଇ। ନି କର ତ ନାନୀ, ତୁଇ ଚିନ୍ତା ନି କର, ମୁଇଁ ଅଛେଁ। ଆଏଜ୍ ନୁ ତୁଇ ଇ ଘରେ ରହେବୁ, ତୋର୍ ଶଶୁର ଘର କେଭେ ନି ଯିବୁ, ତୁଇ ଭେନେ ଘରକେ ଡିଭୋର୍ସ ଦେଇଦେ। ହେନ୍ତା କେନ୍ତା କହେସୁ ଭାଇ? ହେଟା ମୋର୍ ଶାଶ୍ ଘର୍ ଏ। ହେନ୍କେ ମୁଇଁ ଯେହେତୁ ବିହା ହେଇକିରି ଯାଇଛେଁ ବେଲେ, ହେନୁ ଯିମି, ଆଉ ମୁଇଁ ହେନୁ ହିଁ ମରମି। ମୁଇଁ କିଛି ନି ଶୁନେ, ମୁଇଁ ବିଲକୁଲ ତୋର୍ କଥା ଶୁନବାର୍ ଲାଗି ରାଜି ନିନ। ତୁଇ ଘରେ ରହେବୁ ମାନେ ରହେବୁ, ମୁଇଁ ତୋର୍ ଦୁଃଖ କେଭେ ଦେଖି ନି ପାରେ। ଆ ବସ୍, ବତଉଛେଁ। ଇ ଦୁନିଆତି ଆମର୍ ଲାଗି କିଏ ନା ତ କିଏ ଗୁଟେ ଥିବେ। ହେଁ, ତାର୍ ବହେନ୍କେ ବିହା କରିଥିବା, ଛାଡ଼ିକିରି ପଲେଇ ଯାଇଥିବା, ସେ ତାର୍ ଦୁଃଖଟା ତାର୍ ଭାଇ ବୁଝି ପାରୁଥିବା, ତାର୍ ଘରର୍ ଲୋକ୍ ତ ବୁଝି ପାରୁଥିବେ ନା। ମୁଇଁ ତୋର୍ ଲାଗି ହେନ୍ତା ପିଲାଟେ ଖୁଜ୍ବି, ଆଉ ମୁଇଁ ତାର୍ ସାଙ୍ଗେ ତୋତେ ବିହା କରବି। ମୁଇଁ ଯାଉଛେଁ, ତୁଇ ଘରେ ଥା, ମୁଇଁ ଯେନୁ ହେଲେ ହେନ୍ତା ପିଲାଟେ ଖୁଜିକିରି ଆନବି। ହେଲା? ଯା, ତୁଇ ଘର୍ ଯା। ହସ ଲୁହ ଭରା ଆମ, ହସ ଲୁହ ଭରା ଆମ, ଏଇ ତ କାହାଣୀ। ହେଥିର୍ ଲାଗି ମୁଇଁ ପ୍ରସ୍ତାବଟା ନେଇକିରି ଯାଇଥିଲି କହୁଁ ତ। ଓହୋ। ସବୁ ଆପଣଙ୍କର ଉପରେ ଆଉ। ଠିକ୍ ଅଛେ, ଠିକ୍ ଅଛେ, ଭଲ୍ ଭଲ୍ ପ୍ରସ୍ତାବଟା ଆନଲ। ବଢ଼ିଆ, ବଢ଼ିଆ। ବଢ଼ିଆ, ବଢ଼ିଆ, ବଢ଼ିଆ। ଦେଖ ତ ଭାୟା, ହଁ। ମୁଇଁ ଗୁଟେ ବହୁତ ବଡ଼ ମୁସ୍କିଲ ପରିସ୍ଥିତିରେ ପଡ଼ି ଯାଇଛେଁ ବୋ। କାଁ ମୁସ୍କିଲ ହେ ବୋ? କାଣା କହୁଁ ରେ ଭାୟା, ତୁଇ ତ ଜାନିଛୁ। ହଁ। ମୋର୍ ବହେନ୍ ଛାଡ଼ି ହେବାର କେତେ ଦିନ ହେଲାନ। ହଁ। ମୋର୍ ବହେନ୍ ଯେନ୍ତା ଛାଡ଼ି ହେଇକରି ଘରେ ରହୁଛେ କି ନି? ହଁ, ହଁ। ଆଉ ହେନ୍ତା ଠିକ୍ ଗୁଟେ ମାଲିମଡ଼ାର ପିଲା ଘରେ, ହଉ, ହଉ। ତାର୍ ବହେନ୍ଟା ଛାଡ଼ି ହେଇକରି ଅଛେ ବୋ। ହଁ। ସେ ନାଇଁ, ତାର୍ ବହେନ୍ ବାବଦରେ ଗୁଟେ ଅଫରଟେ ମତେ ଦେଇଛେ। କାଁ ଅଫର ବୋ? କାଁ ଅଫର କହୁଛୁ? ହଁ। ସେ ପିଲା କହୁଛେ, ହଁ। ଯେ ମୋର୍ ବହେନ୍କେ ବିହା ହେମି। ହଁ। ଆର୍ ତାର୍ ବହେନ୍କେ ମୋର୍ ସାଙ୍ଗେ ବିହା କରମି କହୁଛେ। ବେଲେ ତୁଇ ବି ତାର୍ ବହେନ୍କେ ବିହା ହେବୁ? ହଁ ବୋ। ହଁ। ସେ ପିଲା ଯଦି ତାର୍ ବହେନ୍ର ଖୁସି ଲାଗି ଗୁଟେ ଛାରି ଟୁକେଲ୍ କେ ଯଦି ବିହା ହେଇ ପାରୁଛେ, ହଁ। ମୁଇଁ କାଁ ହେଇ ନି ପାରମି ବୋ? ହଁ। ତମକେ ବିହା ହେଇ ନି ଲାଗେ। ମାଲିମୁଡ଼ା ନୁ ଆଇଥିଲେ ତ ତୁମର ଘରକେ ପ୍ରସ୍ତାବ ନେଇକରି। ହଁ। ହେଟା ମୋର୍ ମାଇଝି ଏ। ଯେ ଛାଡ଼ି କାଁ କରି କଲ ହୋ? ମୁଇଁ ନି ଛାଡ଼ି ଆଜ୍ଞା, ସେ ନିଜେ ଯାଇଛେ। ମୋର୍ ଖରାପ ପ୍ରକୃତି ଲାଗି ଇଟା ତାପରେ ଛାଡ଼ି ହେଇକରି ଭାଗିଛେ। ଆଉ ଆଜକା ତମର ସାଙ୍ଗେ ବିହା ହେବାର ତ କଥା ପଲେଇ ଗଲାନ, ଆଉ ମୁଇଁ ଜାନି ବି ନୁହେଁ ପାରେ। ଛି, ମୋର୍ ଭୁଲ ହେଇଗଲା। ଆଜ୍ ଠାନୁ ମୁଇଁ କସମ ଖାଉଛେଁ କି ଆଉ ବିଲକୁଲ ମଦ ନି ପିଏଁ। ଗୁଟେ ଭାଇଟେ ତାର୍ ବହେନ୍ ଲାଗି ଏତ୍କି ବଡ଼ ବଲିଦାନ ଦେଇ ପାରୁଛେ, ବେଲେ ମୋର୍ ବାଗି ମତୁଆଲ ମଦ ଟିକେ ଛାଡ଼ିକରି ତାର୍ ଘର୍ ସଂସାରକେ ଖୁସି ଥି ରଖି ନି ପାରେ? ତ ଦେଖଲେ ତ ଆଜ୍ଞା ମାନେ, ଇ ମଦ ଟିକେ ଲାଗି ମୋର୍ ଘର୍ କେନ୍ତା ଭାସିଗଲା। ମଦ ପିବାର୍କେ ମନା ନିନ, ମଦ ପିଅ, ଲେକିନ୍ ମଦ ତମକେ ନି ପିଇବାର୍ କଥା। ଆଜ୍ ଇ ମଦ ଟିକେ ଲାଗି ଯେନ୍ତା ମୋର୍ ଘର୍ ଭାଙ୍ଗିଗଲା, ହେନ୍ତା ଆପଣମାନଙ୍କର ଘର୍ ବି କେଭେ ନି ଭାଙ୍ଗୁ।